ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ମୁଇଁ ସବୁବେଲେ ଆପଣଙ୍କର ସାମ୍ନାଥି ବିଭିନ୍ନ ପ୍ରସଙ୍ଗରେ ବିଭିନ୍ନ ଖବର ନେଇକରି ଆସୁଛେଁ। ଆଉ ଆଜ୍ ଫେର୍ ସେ ପ୍ରକାର ଗୁଟେ ଖବର ନେଇକରି ଆସିଛେଁ, ଯେନ୍ ବିଷୟରେ କାଲ୍ କଥା ହେଲା, ଆଜ୍ ଫେର୍ ସେଇ ବିଷୟରେ କଥା ହେମା। ଆପଣମାନେ ଜାଣିଥିବେ ଯେ ଆମେ ସେ ବିଷୟକେ ନି ଛାଡ଼ୁଁ, ଆମେ ସେ ପ୍ରସଙ୍ଗକେ ନି ଛାଡ଼ୁଁ, ଆମେ ସେ ଘଟଣାକେ ନି ଛାଡ଼ୁଁ, ଆମେ ସେ ସମସ୍ୟାକେ ନି ଛାଡ଼ୁଁ, ଯେନ୍ ସମସ୍ୟାର ସମାଧାନ ନି ହେବାର୍ ତକ୍ ଆମେ ସେ ତାର୍ ପିଛା କରୁଥିସୁଁ। ହେଥିର୍ ଲାଗି ରଙ୍ଗାଢ଼ିପାଥି ଯେନ୍ ଅବୈଧ ରୂପରେ 39ଟା ଦୁକାନ ଗୁଟେ ମାର୍କେଟ କମ୍ପ୍ଲେକ୍ସ ତିଆରି ହେଇଯାଇଛେ, ସେଟା ଏକ୍ସାଇଜ୍ ସୁପରିଟେଣ୍ଡେଣ୍ଟର ଘର୍ ଥିଲା, ଆପଣମାନେ ସମସ୍ତେ ଜାଣିଥିବେ। ଆଉ ସେଟାକେ କିଛି ଦୁର୍ବୃତ୍ତ ପୁଞ୍ଜିପତି ଲୋକ୍ ଭାଙ୍ଗିକିରି ସେନେ ମାର୍କେଟ କମ୍ପ୍ଲେକ୍ସ ବନେଇକିରି ସମସ୍ତଙ୍କର ଜାଣତ ଥି, ସେତେବେଲେ ବିଜେଡି ସରକାର ଥିଲା, ପୁଲିସର ଜାଣତ ଥି, ଏକ୍ସାଇଜର ଜାଣତ ଥି, ସରକାରର ଜାଣତ ଥି, ସବୁ ଲୋକ୍ ଜାଣିଛନ୍। ସେତେବେଲୁ କମ୍ପ୍ଲେନ୍ ହଉଛେ, କିନ୍ତୁ ମାନେ ସେନେ 39ଟା ଦୁକାନ ଠିଆ କରି ଦିଆଗଲା। ଆଉ ଏଖେନ୍ ସେଟାକେ ଖାଲି କରବାର୍ ପ୍ରକ୍ରିୟା ହେଇଛେ, କିନ୍ତୁ ଗତକାଲି ଆପଣକେ ଯେନ୍ତା ବତାଲି ଯେ ଜଣେ ଶିକ୍ଷୟିତ୍ରୀ ଯିଏକି ସେନେ ଦୁକାନ କରିଛନ୍ କହିକିରି କହୁଛନ୍, ସେ ଗୁଟେ କେସ୍ କରି ଦେଇଛନ୍ ଆଉ ତାଙ୍କରଟାକେ ଷ୍ଟେ କରି ଦେଇଛନ୍, କିନ୍ତୁ ବାକିଗୁରାକେ ଖାଲି କରବାର୍। କିନ୍ତୁ ମୋଟାମୋଟି ଭାବରେ ଦେଖିକା ଯେ ଗଲେ ଆପଣ ଚିନ୍ତା କରୁନ୍ ଯେ ଆପଣ ଡରସନ୍ କାହାକେ, ୟା ଆପଣଙ୍କର ସମସ୍ୟା ହେସି ଯଦି ଆପଣ ଯିସନ୍ କେନିକେ, ନିଶ୍ଚିତ ଭାବରେ ଆପଣ ପୁଲିସ ପାଖେ ଯିସନ୍, କୋର୍ଟ ପାଖେ ଯିସନ୍। କିନ୍ତୁ ଇନେ ଦେଖୁନ୍, ମାନେ ଆମେ ସବୁନୁ ଶକ୍ତିଶାଳୀ ଡିପାର୍ଟମେଣ୍ଟ ଯଦି ଭାବୁଥିମା, ମାନେ ରାଜସ୍ୱ ବିଭାଗ କହେମା ୟା ଘରୋଇ ବିଭାଗ, ଗୃହ ବିଭାଗ ଯେନ୍ଟା କହୁଛୁଁ, ପୁଲିସ ବାହିନୀ, ସେଟାକେ ଆମେ ଭାବୁଛୁଁ। କିନ୍ତୁ ଚିନ୍ତା କରୁନ୍ ଯେ ପୁଲିସ ବି ମାନେ ଘାଏ ଘାଏ ଗୁଲଗୁଲା ହେଇଯାଇସି। ଯେନ୍ତା ଇ କେସ୍ର କଥା ଯଦି ଆମେ କହେମା, ଯେନ୍ 39ଟା ଦୁକାନ ତିଆରି ହେଇଛେ, ମାନେ ଗୃହ ବିଭାଗର ଜାଗା, ମାନେ କେତେ ଗୁଲଗୁଲା ହେଇଛେ ପୁଲିସ, ତାର୍ ଜାଗାକେ କବଜା କରିଦେଇଛନ୍। ପୁଲିସ ସରକାରକେ ଲେଖିକିରି ଦେଇଛେ ଯେ ମାନେ ଆମେ ଇ ଜାଗାକେ ଖାଲି କରବାର୍ ଥି ଆପଣଙ୍କର ସହାୟତା କରମୁ। କିନ୍ତୁ ହେଲେ ବି ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ କେନ୍ ପ୍ରକାର ମାନେ ପୁଲିସ ମାନେ ଏତ୍କି ଗୁଲଗୁଲା ହଉଛେ ଯେ ତାଙ୍କର୍ ଜାଗାକେ ସେମାନେ ହିଁ ଖାଲି କରି ନି ପାରବାର୍। ମାନେ ଗୃହ ବିଭାଗର ଜାଗାକେ ବି କବଜା କରସନ୍ ଲୋକ୍, ମାନେ ପୁଲିସକେ ବି ଆଜକାଲି ଲୋକ୍ ନି ଡରବାର୍। ପଏସା ହେଲେ ମାନେ କେନ୍ ପ୍ରକାର ମାନେ ସମସ୍ୟା ହେସି ଆପଣମାନେ ଦେଖୁନ୍। ଯଦି ଯେ ପଏସାବାଲା ଲୋକ୍ ନେ ମାନେ କୋଟି କୋଟି ଟଙ୍କା ଯେତେବେଲେ ହେଇଯାଉଛେ, ସେମାନେ ପୁଲିସକେ ବି ନି ଚିହ୍ନବାର୍, ପୁଲିସର ଜାଗା ବି କବଜା କରବାର୍ ଥି ନି ପଛାବାର୍। ଆଉ ସୁନ୍ଦରଗଡ଼ର ଯେନ୍ ରଙ୍ଗାଢ଼ିପା ଛକରେ ଯେନ୍ 39ଟା ଦୁକାନ ମାର୍କେଟ କମ୍ପ୍ଲେକ୍ସ ତିଆରି ହେଇଯାଇଛେ, ସେଟା ଗୁଟେ ତାର୍ ଉଦାହରଣ ଆଏ। ଇନେ ଜିଲ୍ଲା ପୁଲିସର ମାନେ କାର୍ଯ୍ୟକାରିତା ଉପରେ ନିଶ୍ଚିତ ଭାବରେ ପ୍ରଶ୍ନ ଉଠବା। ପ୍ରଶ୍ନ କାଏଁ ଯେ ଉଠବା? ସମସ୍ତେ ଷ୍ଟାର୍ଟିଂନୁ ଜାଣିଛନ୍ ଯେ ସେଟା ଗୃହ ବିଭାଗର ଜାଗା ଏ କହିକିରି। ହେଲେ ବି ପୁଲିସ ହେତ୍କି ଦିନୁ କାଏଁ ହାତ ବାନ୍ଧିକିରି ଥିଲା? ହୁଏତ ଏଖେନ୍ ରିସେଣ୍ଟଲି କିଛି ଦିନ ଆଗରୁ ପୁଲିସ ଲେଖିକିରି ଦେଇଛେ ଯେ ଆମର ଜାଗା ଖାଲି କରନ୍ତୁ କହି। ମାନେ ଗୃହ ବିଭାଗର ଜାଗା, ପୁଲିସର ଜାଗା ଜଣେ କବଜା କରିଦଉଛେ, କିନ୍ତୁ ପୁଲିସ କିଛି କରି ନି ପାରବାର୍। ମାନେ କେତେ ଗୁଲଗୁଲା ପୁଲିସ ଆଏ ଭାବୁନ୍। ସେଇନେ ଗୁଟେ ଗରିବ ଲୋକ ଉପରେ ଯଦି କେସ୍ ହେଇଯାଉଛେ, ସାଙ୍ଗେ ସାଙ୍ଗେ ତାକେ ଆରେଷ୍ଟ କରି ପକଉଛେ ପୁଲିସ। ସେଇ ପୁଲିସକେ ଗୁଟେ ପୁଞ୍ଜିପତି କେତେ ଗୁଲଗୁଲା କରିଦଉଛନ୍ ଭାବୁନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସୁନ୍ଦରଗଡ଼େ ସବୁ କିଛି ପସିବୁଲ ଆଏ। ମାନେ ଯେନେ ମନ ଲାଗୁଛେ, ଯାହା ମନ ଲାଗୁଛେ, ସେଟା ମାନେ ପଏସାର ବଲ୍ ଥି ହଉଛେ। ଆପଣମାନେ ଦେଖୁଥିବେ, ମାନେ ଲୋକର ରଇତି ଜାଗାକେ ବି ମାନେ ଲୋକ ମରିଯାଇଛେ କହିକିରି ବିକ୍ରି ହେଇଯାଉଛେ। ପରବର୍ତ୍ତୀ ସମୟ ଥି ସେଟା ତାର ମୂଳ ଖାତାକେ ରିଟର୍ନ ହଉଛେ। ଯଦି ସଂକ୍ରାନ୍ତି ଗୁଟେ ତାର ଉଦାହରଣ ଅଛେ, ଆମେ କହିକା ଯିମା ହେଲେ। କିନ୍ତୁ ସରକାରୀ ଜାଗାକେ ବି ମାନେ ଲୋକ କବଜା କରୁଛନ୍, ହେଟା ତ ଆପଣମାନେ ଜାଣିଥିବେ। କିନ୍ତୁ ଗରିବ ଲୋକ ଯଦି କବଜା କରୁଛେ, ତାକେ ପ୍ରଶାସନ ସାଙ୍ଗେ ସାଙ୍ଗ ସେନୁ ଖେଦି ଦଉଛେ, ଘର ଭାଙ୍ଗି ଦଉଛେ। କିନ୍ତୁ ହେଇ ଜାଗାରେ ଗୁଟେ ପୁଞ୍ଜିପତି ଯଦି କବ୍ଜା କରୁଛେ, ହେଲେ ସେନେ ହାତ୍ ବାନ୍ଧିକିରି ପ୍ରଶାସନ ବସି ଦଉଛେ। ମାନେ ନିଶ୍ଚିତ ଭାବରେ ଯଦି ଆମେ କହିଯିମା, ହେଲେ ଇନେ ତହସିଲଦାର ମହୋଦୟ ଷ୍ଟାର୍ଟିଂନୁ ପଦକ୍ଷେପ ଉଠାବାର କଥା, କିନ୍ତୁ ସେ ନି ଉଠେଇ। କିନ୍ତୁ ହେଲେ ବି ଆଉ ଗୁଟେ ପାୱାରଫୁଲ ଡିପାର୍ଟମେଣ୍ଟ ଅଛେ ପୁଲିସ। ପୁଲିସର ତ ଜାଗା ଏ, କିନ୍ତୁ ପୁଲିସ କାଁଜେ ପଛଘୁଞ୍ଚା ଦେଲା। ମାନେ ହେନୁ 500 ମିଟର ଦୂର ନି ହୁଏ ରଙ୍ଗାଡ଼ିପା ଛକନୁ, ଯେନେ ଇ ଅବୈଧ ମାର୍କେଟ କମ୍ପ୍ଲେକ୍ସ ବନଛେ, ସେନୁ ଟାଉନ ଥାନା ଅଛେ। କିନ୍ତୁ ଟାଉନ ଥାନା ପୁଲିସକେ ବି ନି ଡରବାର। ସେ ପୁଞ୍ଜିପତି ଆଉ ସେନେ ପୁଲିସର ଜାଗାକେ କବ୍ଜା କରି ପକେଇଛନ୍। ସେଇ ରଙ୍ଗାଡ଼ିପା ଛକନୁ ପ୍ରାୟ 1 କିଲୋମିଟର ଦୂରେ ଆପଣ ଦେଖବେ, ମାନେ ଆମର ଏସପିଙ୍କର ଘର୍ ବି ଅଛେ, ତାନୁ ଆଉ ଟିକେ ଦୂର ଯିବେ ହେଲେ ତାଙ୍କର କାର୍ଯ୍ୟାଳୟ ବି ଅଛେ। ଫିର୍ ଭି ପୁଞ୍ଜିପତି ନି ଡରିକିରି ସେନେ ମାର୍କେଟ କମ୍ପ୍ଲେକ୍ସ କରିଦେଲେ ଆଉ ସେଟାକେ ବାଣ୍ଟି ଦେଲେ। ମାନେ ପୁଲିସକେ ଇନେ ମାନେ ବତେଇ ପଡ଼ବା, ଜିଲ୍ଲା ପୁଲିସକେ, ଯେ ସେମାନେ ତାଙ୍କର ଉପରେ ଯେନ୍ ଇ ପ୍ରକାର ମାନେ ଅତ୍ୟାଚାର ହେଇଛେ, ଆମେ ଯଦି କହେମା, ତାଙ୍କର ଜାଗାକେ ବି ଜଣେ କବ୍ଜା ଯଦି କରିଛେ, ସେମାନେ ଇତାର ଉପରେ କାଣା ପଦକ୍ଷେପ ଉଠଉଛନ୍? ଇତାର ଉପରେ ଆମର ଯେନ୍ ପୁଲିସ ଅଧୀକ୍ଷକା ମହୋଦୟା ଅଛନ୍, ସେ ତାର ଉପରେ ଇଟା ଦୃଢ଼ ପଦକ୍ଷେପ ଗ୍ରହଣ କରବେ କାଁ? ଆଉ ସେ ଏତ୍କି ଦିନୁ କାଣା କରୁଛନ୍? ଆଉ ଯେନ୍ ଏଖେନ୍ ଝନେ ଷ୍ଟେ କରିଦେଇଛେ, ତାର୍କେ ଖାଲି କରାନି ଯାଉ କହିକିରି ତାର୍ ଦୁକାନ। ପରବର୍ତ୍ତୀ ସମୟ ଥି ପୁଲିସ ବିଭାଗ ହଉ କି ଆମର ଜିଲ୍ଲା ପୁଲିସ ହଉ କି ଗୃହ ବିଭାଗ, କି ତାର୍ ଉପରେ କାଣା ପଦକ୍ଷେପ ଗ୍ରହଣ କରବା କି ଚୁପଚାପ ହେଇକିରି ବସିଥିବା? ଯଦି ଚୁପଚାପ ହେଇକିରି ବସବାର ତାଙ୍କର ମନସା ଅଛେ, ଯଦି ଇଚ୍ଛା ଅଛେ, ଯଦି ନ୍ୟାୟ କାନୁନ କିଛି ଆମର ସୁନ୍ଦରଗଡ଼େ ନିନ, ନ୍ୟାୟ ବ୍ୟବସ୍ଥା ଯଦି ଡୁବି ଗଲାନ, ହେଲେ ନିଶ୍ଚିତ ଭାବରେ ପ୍ରେସ୍ କନଫରେନ୍ସ କରିକିରି କହିଦଉ ଯେ ଜିଲ୍ଲା ପୁଲିସ ଆଉ ନି ପାରେ, ସୁନ୍ଦରଗଡ଼କେ ସମ୍ଭଲେଇ ନି ପାରେ। ଇନେ ଯେତ୍କି ମାନେ ଅନ୍ୟାୟ ଅତ୍ୟାଚାର ହଉ, ଦୁର୍ନୀତି ହଉ, ପୁଲିସ ବିଭାଗ ଆଁଖି ବନ୍ଦ କରିଦେବା। କାଁଜେ କି ପୁଲିସ ବିଭାଗ ବି ତାର୍ ନୈତିକ ଅଧିକାର ହରେଇ ବସିଛେ। କାଁଜେ କି ପୁଲିସର ଯଦି ଜାଗା ଝନେ କବ୍ଜା କରିଦେଇଛେ, ଆଉ ପୁଲିସ ମାନେ ତାକେ ହଟେଇ ବି ନି ପାରବାର୍, ବରଷ ବରଷ ହେଲାନ, ମାନେ ଇଟା ଗୁଟେ ହାସ୍ୟାସ୍ପଦ କଥା ଏ। ଆମେ ଭାବୁଛୁ ଯେ ପୁଲିସ ବହୁତ ପାୱାରଫୁଲ ଏ, ମାନେ ସାମାନ୍ୟ କନେଷ୍ଟବଲ ନୁ ନେଇକରି ଏଏସଆଇ ନୁ ନେଇକରି, ଏସ୍ଆଇ ନୁ ନେଇକରି, ଇନ୍ସପେକ୍ଟର ନୁ ନେଇକରି ଏସଡିପିଓ, ମାନେ ଡିଏସପି, ଏଡିସନାଲ ଏସପି, ଏସପି କେତେ ଭରିଛନ୍ ଜିଲ୍ଲାରେ। ଆମର ଜିଲ୍ଲାରେ ମାନେ ଡିଆଇଜି ବି ଅଛନ୍ ରାଉରକେଲାରେ, କିନ୍ତୁ ହେଲେ ବି ପୁଞ୍ଜିପତି ଯାହାର ପଇସା ଅଛେ, ସେମାନଙ୍କର ସାହସ ଦେଖୁନ୍, ପୁଲିସର ଜାଗାକେ ମାନେ କବ୍ଜା କରିକରି ପୁଞ୍ଜିପତି ବସିଛନ୍। ମାନେ ମୁଇଁ ତ ଭାବୁଛେଁ, ଇଟା ଆମର୍ ସୁନ୍ଦରଗଡ଼େ କାଣା, ଇଟା ଗୁଟେ ଓଡ଼ିଶାରେ କାଣା, ସାରା ଭାରତରେ ଗୁଟେ ଏନ୍ତା ନି ହେଇଥିବା ଇ ପ୍ରକାର, ଯେ ପୁଲିସର ଜାଗାକେ କେହି ଜଣେ ମାଡ଼ି ବସିଛେ, ଆଉ ପୁଲିସ ଆଉ ସରକାର ଚୁପ୍ ବସିଛନ୍। ମାନେ ନିୟମ କାନୁନ ତ ବହୁତ ଅଛେ, ଆପଣ ଜାଣିଛନ୍, ଆମର୍ ସମ୍ବିଧାନ ଥି ଏନ୍ତା ବ୍ୟବସ୍ଥା ହେଇଛେ ଯେ 100 ଅପରାଧୀ ପଛେ ମାନେ ରିଲିଜ୍ ହେଇଯାଉନ୍, ତାଙ୍କେ ମାନେ ଦଣ୍ଡ ନି ଦେଇ ପାରୁ ମାନେ ସମ୍ବିଧାନ, କିନ୍ତୁ ଗୁଟେ ମାନେ ଯିଏ କି ସାଫ ସୁତରା ଲୋକ୍ ଏ, ମାନେ ଦୋଷମୁକ୍ତ ଲୋକକେ କୌଣସି କାରଣବଶତଃ ଦଣ୍ଡ ନି ଦିଆଯାଉ। ଇ ପ୍ରକାର ବ୍ୟବସ୍ଥା ଅଛେ ଆମର୍ ସମ୍ବିଧାନ ଥି। ହେଇ ତାର୍ ଫାଇଦା ଇ ପୁଞ୍ଜିପତି ଲେଖେ ଲୋକ୍ ଉଠଉଛନ୍। ହେଇ ତାର୍ ଫାଇଦା ଆମର୍ ଜିଲ୍ଲା ଥି ଯେନ୍ତା ପ୍ରଶାସନ ଅଛେ, ଯିଏ ପ୍ରୋ ପୁଞ୍ଜିପତି ହେଇଯାଉଛନ୍, ତାଙ୍କର୍ ଥାର୍ଡ ଫ୍ଲୋର୍ ନୁ ଅର୍ଡର ନଉଛନ୍, ସେ ପ୍ରକାର ଲୋକମାନେ ତାର୍ ଫାଇଦା ଉଠଉଛନ୍। କିନ୍ତୁ ସବୁରି ଭିତରେ ଗୁଟେ କଥା କହେମା ଦର୍ଶକ ବନ୍ଧୁ, ଯେ ଇ ଯେନ୍ ଅବୈଧ ରୂପରେ କବ୍ଜା ହେଇଛେ, ଇତାକେ ହଟାବାର୍ ଲାଗି ଜିଲ୍ଲା ପୁଲିସ କାଏଁ କରବା, ଇତାକେ ହଟାବାର୍ ଲାଗି ଗୃହ ବିଭାଗ କାଣା କରବା? ଆପଣ ଜାଣିଛନ୍, ପୁଲିସ ନିଜେ ବି ଜାଣିଛେ ଯେ ପୁଲିସ କେତେ ପାୱାରଫୁଲ ଏ। ଦରକାର ପଡ଼ଲେ ପୁଲିସ ତାର୍ ପାୱାର ଦେଖାସି। କିନ୍ତୁ କଥା ପଡ଼ିଛେ, ଇନେ ଯେତେବେଲେ ପୁଞ୍ଜିପତି ପୁଲିସର ଜାଗାକେ କବ୍ଜା କରିଛେ, ପୁଲିସ ଇନେ କାଁଜେ ଚୁପ୍ ହେଇକରି ବସିଛେ? ଏତ୍କି ଡର ପୁଲିସକେ ବି। ଯଦି ପୁଲିସ ଚୁପ୍ ବସବା, ପ୍ରେସ୍ କନଫରେନ୍ସ କରିକରି କିଛି ନି କହେବା, ଆମେ ତ ମାନମା ଯେ ସୁନ୍ଦରଗଡ଼ ପୁଲିସ ଡରୁଆ ଏ। ସୁନ୍ଦରଗଡ଼ ପୁଲିସ ସେ ପୁଞ୍ଜିପତି ଏଗେନଷ୍ଟ କୌଣସି ପଦକ୍ଷେପ ଗ୍ରହଣ କରବାର୍ ଲାଗି ଡରୁଛେ। ଆଉ ଯେନ୍ ସାମ୍ବିଧାନିକ ନିୟମ ଅଛେ, ସାଧାରଣ ଲୋକ୍ ଆଉ ପୁଞ୍ଜିପତି ଭିତରେ କୌଣସି ତଫାତ୍ ନିନ କହିକିରି ନିୟମ କାନୁନରେ ଯେନ୍ ପୁଲିସ କହୁଛେ, ସରକାର କହୁଛେ, ହେଟା ସୁନ୍ଦରଗଡ଼େ ଫେଲ୍ ମାରିଛେ। ହେଥିର୍ଲାଗି ମୁଇଁ କହେବି ଯେ ଯଦି କୌଣସି ସାଧାରଣ ଲୋକ୍ ଉପରେ ଦୁର୍ନୀତିର ଅଭିଯୋଗ ହେଇଛେ କହିକିରି ଯଦି ପୁଲିସ ପଦକ୍ଷେପ ଗ୍ରହଣ କରୁଛେ, ସେତେବେଲେ ନିଜର୍ ଆଡ଼େ ଟିକେ ଦେଖୁ। କାଏଁଯେ କି ଟାଉନ୍ ଥାନା ହେନୁ 500 ମିଟର ଦୂରେ ଆଏ, ଯେନେ ଅବୈଧ କବ୍ଜା ହେଇଛେ। ଯଦି ସେନେ ପଦକ୍ଷେପ ଗ୍ରହଣ କରି ନି ପାରବା, ହେଲେ ସାଧାରଣ ସାମାନ୍ୟ ଟିକେ କେନେ ନିୟମ ଭାଙ୍ଗିଥିବା ଲୋକ୍ ଉପରେ କଠୋର କାର୍ଯ୍ୟାନୁଷ୍ଠାନ ଯେତେବେଲେ ଗ୍ରହଣ କରୁଛେ, ତାର୍ ଆତ୍ମା ପୁଲିସର ସେତେବେଲେ କାହିଁ ଯାଉଛେ? ଯେତେବେଲେ ଫାଇନ୍ କରିଦଉଛେ ରୋଡ ଥି MV ଆକ୍ଟରେ, ସେତେବେଲେ ପୁଲିସ ପାୱାରଫୁଲ ହେଇଯାଉଛେ। କିନ୍ତୁ ଯେତେବେଲେ ପୁଞ୍ଜିପତି ଏଗେନଷ୍ଟରେ ପଦକ୍ଷେପ ଗ୍ରହଣ କରବାର୍ ଲାଗି ଦରକାର, ସେତେବେଲେ ପୁଲିସ ହାତ ବାନ୍ଧିକିରି ବସି ଦଉଛେ। ଆପଣ ଇନେ ଜାନୁନ୍ ଯେ ପୁଲିସ ବି ଲୋକ୍ ଦେଖିକିରି ମାନେ କାର୍ଯ୍ୟାନୁଷ୍ଠାନ ଗ୍ରହଣ କରସି। ଦେଖିକେ ଯେ ବାକି ରହେବା ଦର୍ଶକ ବନ୍ଧୁ, ଏତ୍କି କହେଲା ବାଦ ବି ସୁନ୍ଦରଗଡ଼ ପୁଲିସ, ଆମର୍ ଓଡ଼ିଶା ସରକାରର ଗୃହ ବିଭାଗ ମାନେ ଚେତୁଛେ କି ନି, ଆଉ ଇ ଯେନ୍ ପୁଞ୍ଜିପତି ଏଗେନଷ୍ଟ କୌଣସି କାର୍ଯ୍ୟାନୁଷ୍ଠାନ ଗ୍ରହଣ କରୁଛେ କି ନି, ଦେଖିକେ ଯେ ବାକି ରହେବା। ଭିଡ଼ିଓ ଯଦି ଭଲ୍ ଲାଗୁଛେ, ଆପଣ ବି ଚାହୁଁଛନ୍ ଯେ ରଙ୍ଗାଡ଼ିପା ଛକନୁ ଅବୈଧ କବ୍ଜା ହଟୁ, ହେଲେ ଭିଡ଼ିଓକେ ସେୟାର କରୁନ୍, ଲାଇକ୍ କରୁନ୍। ଇ ଭିଡ଼ିଓର ଫେସବୁକ୍ ଲିଙ୍କ୍, ଇ ଭିଡ଼ିଓର ୟୁଟ୍ୟୁବ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିତ ପରିଚିତ ଲୋକମାନକେ ପଠଉନ୍। ମତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।